ନମସ୍କାର, କେନ୍ତା ଅଛନ୍ ସମସ୍ତେ? ଆଉ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଗବାନଙ୍କର କୃପାରୁ ବହୁତ ଭଲରେ ଥିବେ। ଆଉ ନମ୍ରତା ଜିଜ୍ଞାସା ସମ୍ବଲପୁରୀ ଭ୍ଲଗ୍‌ରେ ଆପଣମାନକେ ବହୁତ ସାରା ସ୍ୱାଗତ ହେ। ତ ଖାଲି ଘରର୍ ଭିଡ଼ିଓ କେତେ ବନାବି କହିଲି, ଆଉ ତାପରେ ମାର୍କେଟ ଯାଉଥିଲି, ମତେ ନିଅ କହିଲି, ନି ନେଲି, ଆଉ ସେ ତାମାନେ ଗଲେ ବେଲେ ମୁଇଁ କହିଲି ଭିଡ଼ିଓ ବନେଇକିରି ଆନିଦେବ ଟିକେ, ଦେଖିବି ବଜାର। ଆଉ ତ ଏଇଟା ବଜାରର ଟିକେ ଭିଡ଼ିଓ କରିଦେଇଛନ୍। ଦେଖୁନ୍, ଏଇଟା ଷ୍ଟାର୍ଟ ମାନେ 2-2:30 ବଜେ ତାମାନେ ପଲେଇ ଯାଇଥିଲେ, ବଜାର ବେଶୀ ନି ଜମକ ହେଇଥିଲା ନ। ତ ଏଇଟା ଲୋକ୍ ବି ନି ଜମିଥିଲେ ନ। ଏଇଟା ହଉଛନ୍ ବାମଡ଼ା ବଜାର, ସୋମବାର ଦିନେ ବସସି ଆମର୍ ବଜାର ନେ। ଦେଖୁନ୍ କାଣା କାଣା ଅଛେ ଯେ ଆମର୍ ବଜାର ନେ। ଆର୍ ଡେଲି ମାର୍କେଟ ବସସି ନା, ହେଥିର୍ ଲାଗି ବଜାର କେ ବେଶୀ ଲୋକ୍ ଯିସନ୍, କିନ୍ତୁ ଏତ୍କି ଆଗ ଲେଖେ ଭିଡ଼୍ ନି ହେବା। ଡେଲି ମାର୍କେଟ ନେ ବେଶୀ ଭିଡ଼୍ ହେସି, ଯେନ୍ଟା କି ସକାଲୁ ବସସି ଯେ 7-8 ବଜକେ ସରିଯିସି। ଆଉ ଏଇଟା ଦେଖୁନ୍ ଟମାଟର, ବାଇଗଣ, ଯେନ୍ଟା ବର୍ଷା ମାସେ ମିଲସି, ସବୁ ବଢ଼ିଆ, କିନ୍ତୁ ରେଟ୍ ବହୁତ ବଢ଼ିଆ ବି ଅଛେ। ଆଉ ଏଖେନ୍ ଛତି ରୁଗୁଡ଼ା ଇନେ ନି ପାନ୍, ଯଦି ଛତି ରୁଗୁଡ଼ା ଖୁଜବେ ବେଲେ ଆମର୍ ମାନେ ଡେଲି ମାର୍କେଟକେ ଯିବେ ବେଲେ ଛତି ରୁଗୁଡ଼ା ପାଏବେ। ତ ତାପରେ ଏଇଟା ହଉଛେ ଆମର୍ ବାମଡ଼ାର ସୋମବାର ବଜାର। ତାପରେ ନା ଘରକେ ଆସ୍ନୁ, ଆଉ ମୁଇଁ ରାତି ଇଟା ମୁଇଁ କାଣା କାମ୍ କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ଦେଖୁନ୍। ଆର୍ ରାତି ନ ମୁଇଁ ଇଟା କାମ୍ କରିଛେଁ। ଝୁମା ଲାଲା ନ, ମତେ ତ ଲାଲା ନ। ଫିର୍ ବି ଆଜ୍ କାମ୍ ବହୁତ ଅଛେ, କରିକି ଲାଗ୍ବା। ସମୟ ଜାନି ଜାନିକିରି କାମ୍ ବି କିଛି କରି, କେ ଜାନି ବୁଆ କାଁ କାଁ ହେଲା ଯେ, ତ ମୁଇଁ ଆଉ କିଛି କାମ୍ ବି ବେଶୀ ଭଲ୍ସେ ବେଶୀ କରି ନି ପାରବାର୍। ସବୁ କାମ୍ ମାନେ ରହିଯାଉଛେ ଆଉ ଠିକ୍ ରାତି ବେଲକେ ସବୁ କାମ୍ କରିଦେଉଛେ, ନି କଲେ ନି ଚଲେ। ତ ଚାଲୁ କର୍ମା କାମ୍। ଦେଖୁନ୍ ମୁଇଁ ଆଜ୍ କାଁ କାଣା କରୁଛେଁ ଯେ, ଚାଲୁ ତ ଆପଣ ମୋର୍ ସାଙ୍ଗେ କାମ୍ କରବେ। କରବେ ମାନେ ସାଙ୍ଗ ଦେବେ ମତେ କରବାର୍ ଲାଗି। ତ ଇଟା ଉଷୁନା ଚାଉଲ୍ ଏ, ଆଉ ପିସିଥିଲୁ ଯେ ବସ୍ତା ଥିଲା ନ, କେଲା ନି ହେଇ, କାଏଁଯେ କି ମାନେ କେଲିଥିଲି ବାକି ଆଉ ଡ୍ରମ୍ ଭରିଗଲା ବେଲେ କେନ୍ଥି ରଖ୍ବି କହିଲି, ଆଉ ମୁଇଁ ଆଉ ନି କେଲେ ନ, ହେନ୍ତା ନ ବସ୍ତା ରଙ୍ଗର୍ ଥିଲା ନ। ଆଉ ଦେଖଲି ବେଲେ ସୁରି ସୁରା ବି ଇଟା ନି ହେଇଥିଲେ ନ, ବାକି ଓଲ୍ ଉଲା ହେଇଯିବା କହିକିରି ଇଟା ମୁଇଁ କେଲେ ଦଉଛେଁ। ଆଉ ଏତ୍କି ଝୁମା ଲାଗୁଥିଲା ନା ରାତି, ନି କଲେ ନି ଚଲେ, ଆଉ ଇଟା କରିଦେବି, ଦେଖି ପକାଲି ନା, ତାକେ ସୋର୍ ନି କରୁଥିଲି କହୁନ୍ ତ, ମାନେ ଡ୍ରମ୍ ଖାଲି ହେଲେ ଭରବି କହିକିରି, ଆଉ ଡ୍ରମ୍ ବି ଖାଲି ହେଲାନ, ତାକେ ନି ମୁଇଁ କରୁଥିଲି। ବେଲେ ଇଟା ଦେଖି ପକାଲି, ବେଲେ ଇଟା ମୁଇଁ କରଲି, ପୁରା ରାତି ମତେ 11:30 ପୁରା ହେଇଗଲା, 11:30, 12 ପ୍ଲସ୍ ଶୁଇବାର୍। ତ ଇଟା ମୁଇଁ ସାରି ପକାଲି କରିକିରି ଏକ୍ଲା। ଦେଖୁନ୍ କେଡ଼େ ବସ୍ତା ସବୁ କେଲିକିରି, ବେଶୀ ଖୁଦ୍ ନି ବାହାରି, ଫିର୍ ବି କେଲା ବି ନା ନି କେଲାଲେ ବି ନି ବନେ। ଡେଲି ଫିର୍ ରାନ୍ଧ୍ଲା ବେଲେ କି କରବା, ହେଥିର୍ ଲାଗି ମୁଇଁ ଏନ୍ତା କେଲିକିରି ଡ୍ରମ୍ ଥି ଭରି ଦେସି। ଆଉ ତାପରେ ମୁଇଁ ଆଜକା ଭିଡ଼ିଓ ମୁଇଁ କାଣା ଦେଇଛେଁ, ତାମାନେ ଶିଶୁ ମନ୍ଦିର୍ ଗଲେ, ତ ଗୁଟେ ଛୋଟ୍ ଛୁଆଟେ ନା ପୁରା ସେନେ ଶିଶୁ ମନ୍ଦିର୍, ସୋଲବଗା ଶିଶୁ ମନ୍ଦିର୍ ହଷ୍ଟେଲ୍ ଏ, ଆଉ ତ ସେନେ ଛୋଟ୍ ଛୁଆଟେ କେନ୍ତା ରହେସି ଆଉ ତାର୍ ଗୁଟେ ଇଣ୍ଟରଭ୍ୟୁ ଟାଇପ୍‌ର ନେଇଛନ୍। ସେ ପଚରୁଛନ୍ ତାକେ କାଣା କେନ୍ତା ଘରେ ଖୁସ୍ କି ନି, ତ ଏଡ଼କି ଛୁଆ କେନ୍ତା ରହେସି ନି, ହେଥିର୍ ଲାଗି ଭିଡ଼ିଓ ବି ବନେଇଛନ୍। ଆଉ ଇ ଭିଡ଼ିଓ ଏଥିର୍ ଲାଗି ବନେଇଥିଲେ ଯେ ଆମର୍ ଜିଜ୍ଞାସା, ମୋର୍ ଦାଦାର ଝିଅ ଯେନ୍ କାନ୍ଦସି ନା, ତ ତାକେ ବି ଦେଖାବାର୍ ଲାଗି ଭିଡ଼ିଓ ବନେଇଥିଲେ। ସେ ସ୍କୁଲ୍ ଗଲା ବେଲେ ଦେଖିଛନ୍ ଆପଣମାନେ ଭିଡ଼ିଓ ଥି କେତେ କାନ୍ଦସି ଯେ। ତ ଏଡ଼କି ଛୋଟ୍ ଛୁଆ ମା ବାପାକେ ଛାଡ଼ିକିରି ରହବାଟା ବି କମ୍ କଥା ଏ, ବହୁତ୍ ଦୁଃଖର୍ କଥା ଏ ନା। ମାନେ ମତେ ତ କାହାକେ ନି ଛାଡ଼ବାର୍ କଥା ଲେଖେ ଲାଗ୍ସି, ବାକି ଏଡ଼କି ଛୋଟ୍ ଛୁଆ ରହିଯାଇଛେ, ଆପଣମାନେ ଦେଖବେ। ଆଉ ଗୁଟେ ଭିଡ଼ିଓ ଅଛେ, ଆପଣମାନେ ଭିଡ଼ିଓ ସ୍କିପ୍ ନି କରିକି ଇଟା ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଗୁଟେ ବବା ବୁଢ଼ାଟେ ଯେନ୍ଟା କି ସୋଲବଗା ଯାଇଥିଲେ ବେଲେ ପାଖର୍ ଗାଁର, ହେଇ ଶିଶୁ ମନ୍ଦିର୍ କାମ୍ ଥି ଯାଇଥିଲେ ବେଲେ 80 ବର୍ଷ ହେଲାନ, କିନ୍ତୁ ଡେଲି ସେ ଭାଗବତ ପଢ଼ସନ୍ ବିନା ଚଷମା ଲଗେଇକିରି, ଆପଣମାନେ ଦେଖବେ ସେଟା। ଆଉ ସେ ଭିଡ଼ିଓ ମାନେ ଲାଷ୍ଟ ଆଡ଼େ ଭିଡ଼ିଓ ଥି ଦୁହିଟା ଅଛି, ଆପଣମାନେ ସ୍କିପ୍ ନି କରିକିରି ଭିଡ଼ିଓକେ ପୁରା ଦେଖବେ। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା ପୁରା ଏନ୍ତା କେଲେ ପକାଲି, ପୁରା ଝୁମା ଲାଗୁଥିଲା, ହେଥିର୍ ଲାଗି କ୍ୟାମେରାକେ ମଡ଼ାଲି ଆଉ ଟିକେ ଟିକେ ଦେଖୁଥିଲି, ଆଉ ଏଇଟା ମୁଇଁ କରୁଥିଲି ନ, ଝୁମା ନି ଲାଗ୍ବା କହିକିରି। ତ ଠିକ୍ ଅଛି, ଆପଣମାନେ ସେ ଦୁଇଟା ଭିଡ଼ିଓ ଦେଖୁନ୍, ସ୍କିପ୍ ନି କରୁନ୍। ଆଉ ମୋର୍ ଭିଡ଼ିଓକେ ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନି କରି ମୋର୍ ଚ୍ୟାନେଲ୍କେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍ ସେ ଭିଡ଼ିଓ, ସେ ଛୁଆ ଆଉ ସେ ଗୁଟେ ବୁଢ଼ା ବବାର, ଯେନ୍କି 80 ବର୍ଷ ହେଲାନ। 4 ଦିନ ଉଷୋ ଖାଉଛି, 4 ଦିନ। ତୋର୍ ନାଁଟା କାଣା କହ ତ ବାବୁ? ଓମ୍? ପ୍ରତୀକ ବରେଇ। ଓମ୍ ପ୍ରତୀକ ମରେଇ। ଆଚ୍ଛା, ତୋର୍ ବାପାର୍ ନାଁ? ଜୋର୍ ସେ ଟିକେ କହ ନା। ହେଁ? ଗଣେଶ ମରେଇ। ତୋର୍ ମାର୍ ନାଁ? ନନୀ ମରେଇ। ଇଦି ଟିକେ ଦେଖ। ହଁ। କେତେ ପଢ଼୍ସୁ ବାବୁ? ନର୍ସରୀ। ନର୍ସରୀ? ହଁ। ହେଲେ ଏଇ ହଷ୍ଟେଲରେ ରହେସୁ? ହେଁ? ହଷ୍ଟେଲରେ ରହେସୁ? କାହାର ସାଙ୍ଗେ ରହେସୁ ବାବୁ? ଏକଲା ରହି ପକାସୁ? ତୋର୍ ବାପା ମା କେ ନି ଖୋଜୁ? ନି ଖୋଜୁ? ଆଉ କାନ୍ଦସୁ କି ନି କାନ୍ଦୁ? ନି କାନ୍ଦୁ, ମୁଟେ ନି କାନ୍ଦୁ? Very good. କାଁଜେ ଇନେ କାଁ କରି ଆଇଛୁ ବାବୁ? ପଢ଼ିକେ, ବଡ଼ ମଣିଷ ହେଇକେ। ଭଲ୍ ମଣିଷ ହେବୁ? ପାଠ ପଢ଼ବୁ? Very good. ବଡ଼ଟେ ହେବି। ବଡ଼ଟେ ହେବୁ। ତୁଇ ବଡ଼ ହେଲେ କାଁ କରବୁ ରେ ବାବୁ? ଫାୟାରମ୍ୟାନ୍ ବନବି। ଏଁ? ଫାୟାରମ୍ୟାନ୍ ଚାକିରି। ଫାୟାରମ୍ୟାନ୍ ଚାକିରି ବନବୁ? ହଁ, ଆଉ ପୁଲିସ ଚାକିରି କରିବି। ଆଉ ପୁଲିସ ଚାକିରି କରବୁ? ହଁ। ଏ ବା, ମୁଇଁ ତ ଡରଲି ନ ବୋ ଏଖନୁ। ମତେ ଗୁଲି ଗୁଲା ନି ମାରବୁ, ହେଁ? କି? ମାରିଦେବୁ? ଏ ବା, ନି କରବୁ ଗା। ହଁ। ହେଲେ ତୋର ବାପା ମା କେ ନି ଖୋଜୁ? ହେଁ, ନି ଖୋଜୁ? ଟିକେ ନି ଖୋଜୁ? ଦେଖ ତ ଇଦି। ହେଇ ବୋ। ତୋର ଭିଡିଓ ବନାମା, ହେଁ? ହଁ। Very good. କାଁ କାଣା ଜାନଲୁ ନ ବାବୁ? ABCD, ଅ, ଆ, ABCD, ଅ, ଆ ଜାନଲି ନ। ଜାନଲୁ ନ? ହଁ। ଆଉ ପାଠ ପଢ଼ି ଜାନଲୁ ନ କି ନି? ହଁ, ଜାନଲି ନ। ଆଉ ଗୀତ ଜାଣିଛୁ? ହଁ। କାଁ ଗୀତ? ବଡ଼ ସାପ ନି ଜାନଛି। କହ ତ, ଗା ତ। ଆ, ଆ ରେ ବଡ଼ ସାପ ମାଟି ପାଣି ପିଇବ, ସବୁଜ ଘାସ ଉଠିବ, ଗାଈ ଆମକୁ କ୍ଷୀର ଦେବ। ପିଇମୁ, ମୋଟା ତକଡ଼ା ହେଇମୁ, ଦେଶ ପାଇଁ ଲଢ଼ିମୁ। ଦେଶ ପାଇଁ ଲଢ଼ିବ? ହଁ। Very good. Hari ଓମ୍, ହରି ଓମ୍। ତ ଇଟା ହଉଛେ ସେ ବୁଢ଼ା ବବାଙ୍କର ଘର୍, ଯେ ତାଙ୍କେ କି 80 ବର୍ଷ ହେଲାନ, ସେ ଭାଗବତ ପଢୁଛନ୍। ବବା, କାଁ କରୁଛ? ଓହୋ, ଲାଗିଛେଁ ଏନ୍ତା ଦୁଃଖ ସୁଖ। କାଣା ଇଟା ବବା? ଭାଗବତ। ଭାଗବତ? ହଁ। ପଢ଼୍ସ ସବୁଦିନ? ହଁ, ସବୁଦିନ। ସବୁଦିନ? ହଁ, ସବୁଦିନ ମାରସିଁ ଅଧେ ଅଧେ। ଅଧେ ଲେଖା? ହଁ। କେତେ ବରଷ ହେଲା ତୁମକେ? ଇଟା 80 ଉପର ହେଇଯାଇଛେ ନ। 80 ଉପର ହେଇଗଲାନ? ହଁ। ଆଚ୍ଛା, ସବୁଦିନ ସକାଲେ ସନ୍ଧ୍ୟାରେ ବି ପଢ଼୍ସ? ହଁ, ସନ୍ଧ୍ୟାରେ ନି ପାରେ। ନି ପାର? ନି ପାରେ। ଆଖି ଦିଶଛି ଏଥି? ହଁ। ଆଖି ପୁରା ଦିଶୁଛେ? ହଁ, ଦିଶୁଛି ଟିକେ। ବିନା ଚଷମା ପିନ୍ଧିକି ବି ଦିଶୁଛେ ପୁରା? ହଁ, ଦିଶୁଛି ବୋଇଲେ ଗାଇ ପାରସିଁ। ହଇ ତ। ନାଇଲେ ନି ପାରେ। ନି ହେ, ନି ହେ ନା? ତୁମର ନାଁ କାଣା? ଯୁଧିଷ୍ଠିର ସେଠ। ଯୁଧିଷ୍ଠିର ସେଠ। ଏଟା କାଁ ଗାଁ ହେ? ହେଁ? ଏଟା କେନ୍ ଗାଁ ହେ? ଭାଲୁବାହାଲ। ଭାଲୁବାହାଲ ହେ। ହଁ, କେନ ଅଛ ତୁମେ? ମୁଁ ବାମଡ଼ାରୁ ଆସିଥିଲି। ବାମଡ଼ାରୁ? ହଁ। ଆସିଥିଲୁ। ଓହୋ। ହଉ। ହଇ, ନି ଜାନି ତ ମୁଇଁ ବି ପଚରି ପକାସିଁ। ହଁ, ଶିଶୁ ମନ୍ଦିରରେ ତୁମର ଛୁଆମାନେ ନି ପଢୁଛନ୍? ହଇ, ହଇ, ହଇ। ସେଥିର୍ଲାଗି ଆସିଥିଲୁ, କଥାବାର୍ତ୍ତା ଥିଲା, ହେଲା। ଇ ସୁଲବଗା। ହଁ, ସୁଲବଗା ଶିଶୁ ମନ୍ଦିର। ପଢୁଛନ୍ ତ? ହଁ, ହଁ। ଓହୋ। ହଉ, ଠିକ୍ ଅଛେ, ସବୁଦିନ ପଢୁଛ ନା? ହଇ। ବହୁତ ବଢ଼ିଆ। ମାରସିଁ ଅଧିକା ଲେଖା। ଠିକ୍, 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 ଠିକ୍। ଦିଶୁଛି ବୋଲିକିରି। ହଁ। ନିହା ଲାଗେ। ଚଷମା ନିହା ଲାଗେ ନା? ନିହା ଲାଗେ। ବହୁତ ସୁନ୍ଦର। ହଁ। ଯେ କେତେବେଲେ କେନ୍ତା ଘାଏ ଲେଖା ଏଖରକ ଝିଲମିଲାସି ଟିକେ। ବହୁତ ଦେଖିଦେଲେ ନା? ହଁ। ହଁ, ହଁ। ଠିକ୍ ଅଛେ, ଠିକ୍ ଅଛେ ନା? ହଁ। ହଉ।